ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର। ପହେଲା ମୁଖିଆ ଖବର। କେନ୍ଦ୍ର ଆଉ ରାଜ୍ୟ ଡବଲ ଇଞ୍ଜିନ୍ ସରକାର ଲାଗି ଓଡ଼ିଶା ବିକାଶର ନୂଆ ଶିଘାକେ ପହୁଞ୍ଚିଛେ, କହେଲେ ମୁଖ୍ୟମନ୍ତ୍ରୀ। କେନ୍ଦ୍ର ସରକାରଙ୍କର 12 ବଛର ପୂର୍ତ୍ତି ଅବସରେ ଗଣମାଧ୍ୟମକେ କଲେ ସମ୍ବୋଧନ। ରାଜ୍ୟର ସବୁ ପୌରାଞ୍ଚଳନ 13 ଦିନିଆ ନାଗରିକ ସମ୍ପର୍କ ଅଭିଯାନ ଆଏଜଠାନୁ ହେଲା ମୂଲ। ସ୍ୱାଧୀନତା ସଂଗ୍ରାମୀ ଆଉ ଧରତୀ ଆବା ଭଗବାନ ବିର୍ସା ମୁଣ୍ଡାଙ୍କର ପୁଣ୍ୟତିଥି ଅବସରେ ଶ୍ରଦ୍ଧାଞ୍ଜଳି ଜନଉଛନ୍ ଦେଶବାସୀ। ଆଉର୍ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ଆଏବା 3 ଦିନ ଭିତରେ ଓଡ଼ିଶା ପହୁଞ୍ଚିବା, ଅନୁମାନ କଲା ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର। ଏଥର ପୂରା ଖବର। କେନ୍ଦ୍ର ସରକାରଙ୍କର 12 ବଛର ଆଉ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର 3 ନମ୍ବର ପାଲିର 2 ବଛର ପୂର୍ତ୍ତି ଅବସରେ ଗଣମାଧ୍ୟମକେ ସମ୍ବୋଧନ କରିକରି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ କହିଛନ୍, କେନ୍ଦ୍ର ରାଜ୍ୟ ଡବଲ ଇଞ୍ଜିନ୍ ସରକାର ଲାଗି ଓଡ଼ିଶା ବିକାଶର ନୂଆ ଶିଘାକେ ପହୁଞ୍ଚିଛେ। ଆଏବା କାଏଲ୍ ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ଗଣତାନ୍ତ୍ରିକ ଶାସନ ମୁଖ୍ୟ ଭାବେ ସବୁନୁ ଏତ୍କା 4399 ଦିନ ସେବା କରିକରି ଜାତୀୟ କୀର୍ତ୍ତିମାନ ଥାପନା କରବେ। ତାଙ୍କର ନେତୃତ୍ୱ ଥି ଭାରତ ଫ୍ରଜାଇଲ୍ ଫାଇଭ୍‌ନୁ ବାହାରି କରି 7.7 ପ୍ରତିଶତ ଅଭିବୃଦ୍ଧି ସାଙ୍ଗେ ପୁର୍ଥିର ସବୁନୁ ଦ୍ରୁତ ଅର୍ଥନୀତି ହେଇଛେ। 20 କୋଟିନୁ ଏତ୍କା ମାହଲିଆ ଟୀକାକରଣ ଆଉ ଭ୍ୟାକ୍ସିନ୍ ମୈତ୍ରୀ ଲାଗି ଭାରତ ବିଶ୍ୱବନ୍ଧୁ ହେଇଛେ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ସବକା ସାଥ, ସବକା ବିକାଶ ମନ୍ତ୍ର ଥି 2036 ମସିହା ତକ୍ ସମୃଦ୍ଧ ଓଡ଼ିଶା ଗଠନ ଲାଗି ଆମେ ପ୍ରତିଶ୍ରୁତିବଦ୍ଧ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଆଜି କେନ୍ଦ୍ର ସରକାରଙ୍କର ନିରନ୍ତର ସ୍ୱଚ୍ଛ ସେବା, ସୁଦୃଢ଼ ଶାସନ ଏବଂ ବ୍ୟାପକ ଗରିବ କଲ୍ୟାଣର ଅଭିଯାତ୍ରାର 12 ବର୍ଷ ଏବଂ ତୃତୀୟ ପାଳିର ଦୁଇଟି ଅସାଧାରଣ ସଫଳ ବର୍ଷ ଆଜି ପୂରଣ ହେଇଛି। ଆଜି ମୋଦିଜୀଙ୍କ ଦୂରଦୃଷ୍ଟି ଯୋଗୁଁ ବିଶ୍ୱ ସପ୍ଲାଇ ଚେନ୍‌ରେ ଅସ୍ଥିରତା ସତ୍ତ୍ୱେ ଗତ 2025-26 ଆର୍ଥିକ ବର୍ଷରେ ଭାରତ 7.7 ପ୍ରତିଶତ ଅଭିବୃଦ୍ଧି ହାର ହାସଲ କରିପାରିଛି। ଦେଶର ମଜବୁତ ଭିତ୍ତିଭୂମି, ମ୍ୟାନୁଫ୍ୟାକ୍ଚରିଂ, ଉନ୍ନତ ସେବା କ୍ଷେତ୍ର, ସୁଦୃଢ଼ ଡିଜିଟାଲ ଇକୋସିଷ୍ଟମ, ଇଏ ହେଉଛି ଏହାର ପ୍ରକୃତ ଜ୍ୱଳନ୍ତ ଇଏ ଉଦାହରଣ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱ ଥି ଗଲା 12 ବଛରେ ଦେଶ ସବୁ କ୍ଷେତ୍ର ଥି ବିକାଶ କରିଛେ ବୋଲି କେନ୍ଦ୍ର ଆଇନ ମନ୍ତ୍ରୀ ଅର୍ଜୁନ ମେଘୱାଲ କହିଛନ୍। ଭୁବନେଶ୍ୱର ଲୋକସେବା ଭବନନ ସରକାରଙ୍କର 12 ବଛର ପୂର୍ତ୍ତି ଅବସରେ ଗଣମାଧ୍ୟମକେ ସମ୍ବୋଧନ କରିକରି ମନ୍ତ୍ରୀ ଶ୍ରୀ ମେଘୱାଲ କହିଛନ୍, ଦେଶ ବିକଶିତ ଭାରତ ପଛେ ଆଗକେ ବଢୁଛେ। 2014 ମସିହା ଆଗରୁ ଇନ୍ଦିରା ଆବାସ ଯୋଜନା ଥି ଆର୍ଥିକ ସାହାଯ୍ୟ କମ୍ ରହିବାର ସହିତେ କମ୍ ଲକ୍ଷ୍ୟ ପୂରା କରାଯାଉଥିଲା। ଯୋଜନା ଅଧୀନ ଥି ହିତାଧିକାରୀମାନଙ୍କୁ ତିନିଟା କିସ୍ତି ଥି ମାତ୍ର 43,000 ଟଙ୍କା ମିଲୁଥିଲା। ନରେନ୍ଦ୍ର ମୋଦି ପ୍ରଧାନମନ୍ତ୍ରୀ ଦାୟିତ୍ୱ ନେବାର ଉତ୍ରୁ ଇ ଯୋଜନାର ଗତି ଆଉ ଅନୁଦାନ ବଢ଼ବାର ଉପରେ ଜୋର ଦେଇଥିଲେ। ପିଏମ୍ ଆବାସ ଭାବେ ଇ ଯୋଜନାର ବ୍ୟାପକ ପରିବର୍ତ୍ତନ କରାଯାଇଛେ। ଯୋଜନା ଥି ଜିଓ ଟେଗିଂ ବ୍ୟବସ୍ଥା କରାଯାଇକରି ଇହାଦେ ତକ୍ ଦେଶର 4 କୋଟି ଗରିବକୁ ଘର ଯୁଗେଇ ଦିଆଯାଇଛି। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ସ୍ୱଚ୍ଛତା ଉପରେ ଭି ଜୋର ଦେଇଛନ୍। ଆଗର ନିର୍ମଲ ଗାଁ ଯୋଜନାକେ ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ସ୍ୱଚ୍ଛ ଭାରତ ଯୋଜନା ଥି ବଦଲେଇକରି ଦେଶେ 10 କୋଟି ଶୌଚାଳୟ ତିଆର ଲକ୍ଷ୍ୟ ରଖିଥିଲେ। 12 ବଛରେ ସରକାର ଇ ଲକ୍ଷ୍ୟ ପୂରା କରିପାରିଛନ୍। ବିଜଲି ଉକିଆନୁ ବଞ୍ଚିତ ଥିବା 18,000ଟା ଗାଁକେ 1000 ଦିନେ ବିଜଲି ସଂଯୋଗ ଦିଆଯାଇଛି। ପ୍ରତ୍ୟକ୍ଷ ସୁବିଧା ହସ୍ତାନ୍ତର ଡିବିଟି ଯୋଜନା ଜରିଏ ହିତାଧିକାରୀମାନଙ୍କୁ ସାହାଯ୍ୟ ଟଙ୍କା ଦେଇକରି କେନ୍ଦ୍ର ସରକାର 4,31,000 କୋଟି ଟଙ୍କାର ହେରଫେରକେ ଅଟକେଇ ପାରିଛନ୍। ପିଏମ୍ କିଷାନ ଯୋଜନା ଥି 11 କୋଟି ଚାଷୀ ଲାଭ ପାଇଛନ୍। ଇ ଯୋଜନା ଅଧୀନ ଥି 4 ଲାଖ କୋଟିନୁ ଅଧିକା ଟଙ୍କା କୃଷକମାନଙ୍କର ବ୍ୟାଙ୍କ ଖାତାକେ ସିଧାସଳଖ ପଠାଯାଇଛି। ଭିତ୍ତିଭୂମି କ୍ଷେତ୍ର ଥି 2014 ମସିହା ଆଘନୁ 2 ଲାଖ କୋଟି ଟଙ୍କା ବ୍ୟୟବରାଦ ହେଉଥିଲା, ଯେନ୍ଟା ଇହାଦେ ବଢ଼ିକରି 12 ଲାଖ କୋଟି ଟଙ୍କାନୁ ଅଧିକା ହେଇଛେ। ରାଷ୍ଟ୍ରର ବିକାଶ, ଶାନ୍ତି ଆଉ ପରିବେଶକେ ସ୍ୱଚ୍ଛ ଆଉ ସନ୍ତୁଲିତ ରଖବାର କ୍ଷେତ୍ର ଥି କାମ କରବାର ଆଉ ଦୂରଦୃଷ୍ଟିକେ ଜୋର ଦେଇକରି 32ନୁ ଅଧିକା ରାଷ୍ଟ୍ର ସେମାନଙ୍କର ଦେଶର ସର୍ବୋଚ୍ଚ ସମ୍ମାନ ପ୍ରଧାନମନ୍ତ୍ରୀ ଶ୍ରୀ ମୋଦିଙ୍କୁ ଦେଇଛନ୍। ଶାରୀରିକ ସୁସ୍ଥତା ଉପରେ ଜୋର ଦେଇକରି ଦେଶର ଲୋକମାନଙ୍କୁ ଯୋଗାଭ୍ୟାସ କରବାର ଲାଗି ପ୍ରଧାନମନ୍ତ୍ରୀଙ୍କର ଦୂରଦୃଷ୍ଟି ସମ୍ପନ୍ନ କାମକେ ସ୍ୱୀକୃତି ଦେଇକରି ଜୁନ୍ 21 ତାରିଖକେ ଅନ୍ତର୍ଜାତୀୟ ଯୋଗ ଦିବସ ଭାବେ ସାରା ପୁର୍ଥି ପାଲନ କରୁଛେ, ଯେନ୍ଟା ଆମର୍ ଲାଗି ଗର୍ବର ବିଷୟ ଆଏ ବୋଲି ମନ୍ତ୍ରୀ ଶ୍ରୀ ମେଘୱାଲ କହିଛନ୍। ରାଜ୍ୟର ସବୁ ପୌରାଞ୍ଚଳନ 13 ଦିନିଆ ନାଗରିକ ସମ୍ପର୍କ ଅଭିଯାନ ଆଏଜଠାନୁ ମୂଲ ହେଇଛେ। ସହରାଞ୍ଚଳ ନାଗରିକ ସମ୍ପର୍କ ନାଗରିକ କେନ୍ଦ୍ରିକ ସହରୀ ଶାସନକେ ବରକସ କରବାର ଆଉ ସହରୀ ବିକାଶ ଥି ଲୁକର ଭାଗିଦାରୀକେ ବଢ଼ାବାର ଲକ୍ଷ୍ୟ ନେଇକରି ଆଏଜଠାନୁ 21 ତାରିଖ ତକ୍ ସାରା ରାଇଜେ ଇ କାର୍ଯ୍ୟକ୍ରମ ଚାଲବା। ଇଥି ସଚେତନତା ଶୋଭାଯାତ୍ରା, ୱାର୍ଡ ସ୍ତରୀୟ ବୈଠକ, ଜନପରାମର୍ଶ, ସ୍ୱଚ୍ଛତା ଅଭିଯାନ ବାଗିର୍ ଭିନ୍ ଭିନ୍ ନାଗରିକ କେନ୍ଦ୍ରିକ କାର୍ଯ୍ୟକ୍ରମମାନ ଆୟୋଜନ କରାଯିବା। ରାଜ୍ୟସଭା ଉପନିର୍ବାଚନ ଲାଗି ବିଜେପିର ରାଜ୍ୟସଭା ପ୍ରାର୍ଥୀ ଦେବାଶିଷ ସାମନ୍ତରାୟଙ୍କର ନାମାଙ୍କନ ପତ୍ର କାଏମ ରହିଛେ। ଶ୍ରୀ ସାମନ୍ତରାୟଙ୍କର ତରଫୁ ଦାଖଲ ହେଇଥିବାର ଚାର୍ ସେଟ୍ ନାମାଙ୍କନ ପତ୍ର କାଏମ ରହିଥିବାର ସୂଚନା ମିଲିଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଝାଡ଼ଖଣ୍ଡ ସହିତେ ସାରା ଦେଶ ଆଏଜ୍ ମହାନ ସ୍ୱାଧୀନତା ସଂଗ୍ରାମୀ ଆଉ ଧରତୀ ଆବା ଭଗବାନ ବିର୍ସା ମୁଣ୍ଡାଙ୍କର ପୁଣ୍ୟତିଥି ଅବସରେ ଶ୍ରଦ୍ଧାଞ୍ଜଳି ଜନଉଛନ୍। ଦେଶର ସ୍ୱାଧୀନତା ସଂଗ୍ରାମ ଇତିହାସ ଥି ବିର୍ସା ମୁଣ୍ଡା ଜଲ, ଜଙ୍ଗଲ ଆଉ ଜମିନର ସୁରକ୍ଷା ଲାଗି ବ୍ରିଟିଶ ଶାସନ ବିରୋଧ ଥି ଲଢ଼ିଥିଲେ। ଭଗବାନ ବିର୍ସା ମୁଣ୍ଡା ଐତିହାସିକ ଉଲଗୁଲାନ ଆନ୍ଦୋଳନର ନେତୃତ୍ୱ ନେଇଥିଲେ। ଆଦିବାସୀ ସମ୍ପ୍ରଦାୟକେ ଏକଠାନିଆ କରିକରି ସାଂସ୍କୃତିକ ଐତିହ୍ୟ ଆଉ ସୁରକ୍ଷା ଲାଗି ଭଗବାନ ବିର୍ସା ମୁଣ୍ଡାଙ୍କର ଅବଦାନ ଦେଶବାସୀଙ୍କୁ ପ୍ରେରଣା ଯୋଗାଉଛେ। ଭଗବାନ ବିର୍ସା ମୁଣ୍ଡାଙ୍କର ପୁଣ୍ୟତିଥି ଥି ସମାଜର ସବୁ ବର୍ଗର ଲୋକମାନେ ତାଙ୍କର ପ୍ରତିମୂର୍ତ୍ତି ଥି ମାଲ୍ୟାର୍ପଣ କରିକରି ଶ୍ରଦ୍ଧାଞ୍ଜଳି ଜନେଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଶହୀଦ ବିର୍ସା ମୁଣ୍ଡାଙ୍କର ପୁଣ୍ୟତିଥି ଅବସରେ ସାମାଜିକ ଗଣମାଧ୍ୟମ ଥି କହିଛନ୍, ଭଗବାନ ବିର୍ସା ମୁଣ୍ଡାଙ୍କର ଦେଶ ଲାଗି ସର୍ବୋଚ୍ଚ ବଳିଦାନ ସବୁ ପିଢ଼ିକେ ଦେଶପ୍ରେମର ବାର୍ତ୍ତା ଦଉଥିବା। ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ବିର୍ସା ମୁଣ୍ଡାଙ୍କୁ ଶ୍ରଦ୍ଧାଞ୍ଜଳି ଜନେଇକରି କହିଛନ୍, ନ୍ୟାୟ, ସମ୍ମାନ ଆଉ ଆଦିବାସୀ ସମୁଦାୟ ଅଧିକାର ଲାଗି ତାଙ୍କର ଅଦମ୍ୟ ସଂଘର୍ଷ ଆଏଜ୍ ଭିଲ୍ ଆଏବା ପିଢ଼ିମାନଙ୍କୁ ପ୍ରେରଣା ଦେଇ ଆସୁଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଶ୍ରଦ୍ଧାଞ୍ଜଳି ଜନେଇକରି କହିଛନ୍, ଜନଜାତି ଜନନାୟକ ଧରତୀ ଆବା ଭଗବାନ ବିର୍ସା ମୁଣ୍ଡାଙ୍କର ଆଦର୍ଶ ଜନଜାତିଙ୍କର ସମ୍ପ୍ରଦାୟର ସହିତେ ଦେଶର ଜୁଆନ ପିଢ଼ିଙ୍କର ଲାଗି ଗର୍ବ ଓ ପ୍ରେରଣାର ଉତ୍ସ ଆଏ। ଓଡ଼ିଶା ବିଧାନସଭା ପରିସରନ ଭଗବାନ ବିର୍ସା ମୁଣ୍ଡାଙ୍କର ପ୍ରତିମୂର୍ତ୍ତି ଥି ମାଲ୍ୟାର୍ପଣ କରାଯାଇଥିଲା। ବାଚସ୍ପତି ସୁରମା ପାଢ଼ୀ, ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଆଉ ପ୍ରଭାତୀ ପରିଡ଼ା, ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାୟକ ଆଉ ଅଲଗା ବ୍ୟକ୍ତିବିଶେଷମାନେ ଉପସ୍ଥିତ ରହିକରି ବିର୍ସା ମୁଣ୍ଡାଙ୍କର ଅବଦାନକେ ସୋର୍ କରିଥିଲେ। ଓଡ଼ିଶାର ପହେଲା ମହିଳା ମୁଖ୍ୟମନ୍ତ୍ରୀ ନନ୍ଦିନୀ ଶତପଥୀଙ୍କୁ ତାଙ୍କର ଜୟନ୍ତୀ ଅବସରେ ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଆଉ ବିରୋଧୀ ଦଳ ନେତା ନବୀନ ପଟ୍ଟନାୟକ ଶ୍ରଦ୍ଧାଞ୍ଜଳି ଜନେଇଛନ୍। ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଶ୍ରଦ୍ଧାଞ୍ଜଳି ଜନେଇକରି ସାମାଜିକ ଗଣମାଧ୍ୟମ ପୋଷ୍ଟ ଥି ଓଡ଼ିଶାର ବିକାଶ ଥି ନନ୍ଦିନୀ ଶତପଥୀଙ୍କର ବହୁତ ଅବଦାନ ରହିଛେ ବୋଲି କହିଛନ୍। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ସାମାଜିକ ଗଣମାଧ୍ୟମ ଥି ଆଘର ମୁଖ୍ୟମନ୍ତ୍ରୀ ନନ୍ଦିନୀ ଶତପଥୀ ଆଉ ଭଗବାନ ବିର୍ସା ମୁଣ୍ଡାଙ୍କୁ ଶ୍ରଦ୍ଧାଞ୍ଜଳି ଅର୍ପଣ କରିଛନ୍। ଓଡ଼ିଆ ସିନେମା ମେହେର ମୁଣ୍ଡାକେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କରମୁକ୍ତ ଘୋଷଣା କରିଛନ୍। ଇ ବାବଦ୍ ପ୍ରସ୍ତାବକେ ମୁଖ୍ୟମନ୍ତ୍ରୀ ଆଏଜ୍ ଅନୁମୋଦନ ଦେଇଛନ୍। ଇନ ଜନେଇ ଦିଆଯାଇପାରେ ଯେ ଓଡ଼ିଶାର ହସ୍ତତନ୍ତ ବୁଣାକାର ସମ୍ପ୍ରଦାୟଙ୍କର ଜୀବନ, ସଂଘର୍ଷ ଆଉ ସଫଳତା ଉପରେ ଇ ସିନେମା ତିଆର ହେଇଛେ। ଗଲା 15 ତାରିଖ ଦିନ ରାଇଜେ ଇ ସିନେମା ମୁକ୍ତିଲାଭ କରିଥିଲା। ଓଡ଼ିଶାର ମହାନ ପାରମ୍ପରିକ ଐତିହ୍ୟ ଆଉ କାରିଗରୀ କୌଶଲକେ ଇ ଚଳଚ୍ଚିତ୍ର ଜରିଏ ପ୍ରଦର୍ଶିତ କରାଯାଇଥିବାନୁ ମୁଖ୍ୟମନ୍ତ୍ରୀ ଇଟାକେ କରମୁକ୍ତ କରବାର୍ ଲାଗି ନିଷ୍ପତ୍ତି ନେଇଛନ୍। ଓଡ଼ିଶା ଲୋକସେବା ଆୟୋଗ, ଓପିଏସ୍ସିର ସଚିବ ଭାବେ ଓଏଏସ୍ ଅଧିକାରୀ ସତ୍ୟବ୍ରତ ରାୟଙ୍କୁ ଦାୟିତ୍ୱ ଦିଆଯାଇଛି। ସେନ୍ତା ଓଏଏସ୍ ଅଧିକାରୀ ସଞ୍ଜୀବିତା ରାୟଙ୍କୁ ଓପିଏସ୍ସିର ଅତିରିକ୍ତ ସଚିବ ଆଉ ପରୀକ୍ଷା ନିୟନ୍ତ୍ରକ ଭାବେ ନିଯୁକ୍ତି ମିଲିଛେ। ଇ ବାବଦେ ସାଧାରଣ ପ୍ରଶାସନ ବିଭାଗ ତରଫୁ ବିଜ୍ଞପ୍ତି ବାହାରିଛେ। ପଶ୍ଚିମବଙ୍ଗ ମୁଖ୍ୟମନ୍ତ୍ରୀ ଶୁଭେନ୍ଦୁ ଅଧିକାରୀ ଦୀଘା ଜଗନ୍ନାଥ ଧାମନୁ ଧାମ ଶବ୍ଦ ହଟାଯିବା ବୋଲି ଘୋଷଣା କରିଛନ୍। ଇତାର ବଦଲେ ଇତାର ନାଁ ଦୀଘା ଜଗନ୍ନାଥ ସାଂସ୍କୃତିକ କେନ୍ଦ୍ର ରଖାଯିବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଚିଠି ପାଇବାର ଉତ୍ତରୁ ଇ ନିଷ୍ପତ୍ତି ନିଆଯାଇଛି। ନାଁ ପରିବର୍ତ୍ତନ ଲାଗି ଖୁବ୍ ଜଲଦି କ୍ୟାବିନେଟରେ ପ୍ରସ୍ତାବ ପାରିତ କରାଯିବା ବୋଲି ପଶ୍ଚିମବଙ୍ଗ ମୁଖ୍ୟମନ୍ତ୍ରୀ ଶୁଭେନ୍ଦୁ ଅଧିକାରୀ ସ୍ପଷ୍ଟ କରିଛନ୍। ପ୍ରଧାନମନ୍ତ୍ରୀ ସୂର୍ଯ୍ୟଘର ଯୋଜନା ଥି ବୌଦ୍ଧ ଜିଲ୍ଲାନ ସୌରଶକ୍ତିର ବ୍ୟାପକ ପ୍ରସାର ଆଉ ଅକ୍ଷୟ ଶକ୍ତି ବ୍ୟବହାରକେ ତହକାବାର ଲକ୍ଷ୍ୟ ଥି ମଡେଲ ସୋଲାର ଭିଲେଜ ବାଛବାର ପ୍ରକ୍ରିୟା ମୁଲେଇଛେ। ବୌଦ୍ଧ ବିଧାୟକ ଆଉ ସରକାରୀ ଦଲର ମୁଖ୍ୟ ସଚେତକ ସରୋଜ କୁମାର ପ୍ରଧାନ, କଣ୍ଟାମାଲ ବିଧାୟକ ଆଉ ଜିଲ୍ଲା ଯୋଜନା ବୋର୍ଡ ଅଧ୍ୟକ୍ଷ କହ୍ନେଇଚରଣ ଡାଙ୍ଗଙ୍କର ଉପସ୍ଥିତି ଥି ଜିଲ୍ଲା ସ୍ତରୀୟ କମିଟି ବୈଠକ ହେଇଥିଲା। ଜିଲ୍ଲାର ଶ୍ରେଷ୍ଠ 10ଟା ଗାଁକେ ଚିହ୍ନଟ କରାଯାଇଛେ। ଆଏବା 6 ମାସ ଭିତରେ ଗାଁମାନଙ୍କର ଭିତରୁ ସବୁନୁ ଭଲ୍ ପ୍ରଦର୍ଶନ କରୁଥିବାର ଗାଁକେ ମଡେଲ ସୋଲାର ଭିଲେଜ ଭାବେ ବଛା ଯାଇକରି 1 କୋଟି ଟଙ୍କାର ପୁରସ୍କାର ଦିଆଯିବା ବୋଲି ବୈଠକ ଥି ନିଷ୍ପତ୍ତି ନିଆଯାଇଛି। ପାଣିପାଗ। ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ଆଏବା 3 ଦିନ ଭିତରେ ରାଜ୍ୟର କିଛିଟା ଇଲାକାକେ ପହଞ୍ଚିବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଲଗାତାର ଭାବେ ବଙ୍ଗୋପସାଗରନୁ ବାଦଲ ଓଡ଼ିଶା ଦେଇକରି ଅଲଗା ରାଜ୍ୟକେ ଯାଉଥିବାନୁ ରାଇଜେ ପ୍ରାକ୍ ମୌସୁମୀ ବର୍ଷା ମୂଲେଇଛେ ବୋଲି ପାଣିପାଗ ବିଜ୍ଞାନୀମାନେ ମତ ଦେଇଛନ୍। ପାଗ୍ ଅନୁକୂଳ ଥିବାନୁ ମୌସୁମୀ ବାୟୁ ଆଗକେ ବଢ଼ବାର୍ ଥି ଅତକା ସାହାଜ ହେଉଛେ। ପାଣିପାଗ ବିଭାଗର ସୂଚନା ଅନୁସାରେ ରାଇଜେ ଆଏବା 11 ତାରିଖନୁ ବର୍ଷାର ପରିମାଣ ବଢ଼ବା ଆଉ 12 ତାରିଖ ଦକ୍ଷିଣ ଓଡ଼ିଶାର କେତେଟା ଜିଲ୍ଲାନ ଜବର ବର୍ଷା ହେବାର ସମ୍ଭାବନା ଅଛେ। ଶେଷେ ମୁଖିଆ ଖବର ଫେର୍ ଘାଏ। କେନ୍ଦ୍ର ଆଉ ରାଜ୍ୟ ଡବଲ ଇଞ୍ଜିନ୍ ସରକାର ଲାଗି ଓଡ଼ିଶା ବିକାଶର ନୂଆ ଶିଘାକେ ପହଞ୍ଚିଛି, କହେଲେ ମୁଖ୍ୟମନ୍ତ୍ରୀ। କେନ୍ଦ୍ର ସରକାରଙ୍କର 12 ବଛର ପୂର୍ତ୍ତି ଅବସରେ ଗଣମାଧ୍ୟମକେ କଲେ ସମ୍ବୋଧନ। ରାଜ୍ୟର ସବୁ ପୌରାଞ୍ଚଳନ 13 ଦିନିଆ ନାଗରିକ ସମ୍ପର୍କ ଅଭିଯାନ ଆଏଜଠାନୁ ହେଲା ମୂଲ। ସ୍ୱାଧୀନତା ସଂଗ୍ରାମୀ ଆଉ ଧରତୀ ଆବା ଭଗବାନ ବିର୍ସା ମୁଣ୍ଡାଙ୍କର ପୁଣ୍ୟତିଥି ଅବସରେ ଶ୍ରଦ୍ଧାଞ୍ଜଳି ଜନାଉଛନ୍ ଦେଶବାସୀ। ଆଉର୍ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ଆଏବା 3 ଦିନ ଭିତରେ ଓଡ଼ିଶା ପହଞ୍ଚିବା ଅନୁମାନ କଲା ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।